ଆଜି CRC ଆଜ୍ଞା ଚେକିଂ କରି ଆଏବେ, ଯେନ୍ତା ପ୍ରଶ୍ନ ପଚରାବେ ସେନ୍ତା ଫଟାଫଟ ଉତ୍ତର ଦେବ, ନାହେଲେ ଆମର୍ ଇସ୍କୁଲର ଆଉ ମୋର୍ କିନି ବଦନାମ ହେଇଯିବା, ବୁଝିପାରଲ ତ ପିଲାମାନେ? ନମସ୍କାର ସାର୍। ନମସ୍କାର ସାର୍। କାଣା ବୋ ପିଲାମାନେ, ପାଠ ଭଲସେ ପଢୁଛ ତ? ଏକ ନମ୍ବର ପାଠ ଜାନିଛୁଁ ସାର୍, ବୁଝଲ କି ନି? ଏକ ନମ୍ବର ପାଠ ଜାନିଛ ବୋଲେ ପ୍ରଶ୍ନଟେ ପଚରଉଛେଁ, ହେନ୍ତା ତେନେ ପୃଥିବୀରେ କେନ୍ ଭଗବାନ ପୂଜା ପାଏସନ୍ ପହେଲା କହ ତ, ବେଶୀ ଜାନିଛ ବୋଇଲେ ତମେ ମାନେ। ବିଶ୍ୱକର୍ମା ବାବା। ବୋଇଲେ ଭଲ୍ ପାଠ ପଢଉଛନ୍ ତମର ମାଷ୍ଟର ମାନେ। କାଣା ହୋ ମାଷ୍ଟର ବାବୁ, ଏନ୍ତା ପାଠ ପଢଉଛନ୍ ପିଲାମାନକୁ? ବୋଇଲେ ସାର୍, ଇ ବର୍ଷ ପହେଲା ବିଶ୍ୱକର୍ମା ପୂଜା ହେଲା କିନି, ସେଥିର୍ ଲାଗି ପିଲାମାନେ ଟିକେ ଗୁନ୍ଦଲି ଗଲେ କହେବାର୍ ଲାଗି, ଜାନି ନି ପାରଲେ କିନି। ବୋଇଲେ ଗଣେଶ ପୂଜା ପଛେ ପଡିଗଲା, ହେଥିର୍ ଲାଗି ତ। ତମେ ଏନ୍ତା ଶିକ୍ଷା ଦେବ? ଛାଡ଼ ଆଜ୍ଞା, ପିଲାମାନଙ୍କର କଥାକେ ଧରସ କେଁ? ସବୁ ଭଗବାନ ଠାନୁ ଗଣେଶ ଭଗବାନ ଆଘ ପୂଜା ପାଏସନ୍, ଜାନଲ କି ନି ପିଲାମାନେ? ତମେ କାଣା ଜାନଲ ଯେ ବିଶ୍ୱକର୍ମା ପୂଜାକେ ଆଘ ବୋଲି ନାଁ ଧରି ଦଉଛ, କହ ତ? ବୋଇଲେ CRC ଆଜ୍ଞା, ଇ ବର୍ଷ କେନ୍ତା ସେ ବିଶ୍ୱକର୍ମା ପୂଜା ଆଘ ହେଲା, ଗଣେଶ ପୂଜା ନି ହେଇକରି? ଏ ବୁଆ ଗୋ, କାର ହୋ ଛୁଆ ଗୁଟେ ରେ, ଇ ଛୁଆକେ ତ ପାରି ନି ହୁଏ ରେ ବୁଆ।